Hello friends, good morning. ଜୁହାର, welcome to my YouTube channel Bikash ପୂଜା ଲାକ୍ରା। ତ ଆପଣମାନେ ଦେଖିପାରୁଥିବେ, ଏଇନେ ଦେଖୁନ୍ ଫୁଲ୍ କେତେ ବଢ଼ିଆ ଫୁଟିଛେ। ଏଖେନ୍ ପୂଜା ପୂଜି ନି କରବାର୍, ଆପଣମାନେ ତ ଜାନୁଛନ୍ କାଏଁ ଯେ ନି କରବାର୍ ହେଟା। ତ ଦେଖୁନ୍, ଏଖେନ୍ ଟାଇମ୍ ହେଲା 9 ବାଜିକେ ଆଉ 10 ମିନିଟ୍। ମୋର୍ ହାତେ କାଣା ଅଛେ, ମୁଇଁ ଆପଣମାନଙ୍କୁ ପଛେ ଦେଖାବି, ହେଲା। ତ ଆଜ୍ ବହୁତ ଜୋରସେ ଖରା ଦଉଛେ, ଆଉ ଆମର୍ ନିନି ଫେର୍ ଗାଧିକିରି ଆଇଲା ନା। କାହା ସାଙ୍ଗେ ଗାଧି ଯାଇଥିଲୁ ବେଟା? କାହା ସାଙ୍ଗେ ଯାଇଥିଲୁ ମା? କାହା ସାଙ୍ଗେ ଗାଧୁ ଗାଧୁ ଯାଇଥିଲୁ? ଦେଖୁନ୍ କେନ୍ତା ଖରାଟା ଚିଆଁଲାନ। ଗାଧି ନି ଯାଏ, ଗାଧି ଗାଧି ଯିବି, ଆଗେ ଲୁଗା ଗିରା ବାହାର କରିଛେଁ। ତାପରେ କାଁ ମୁଇଁ ଗାଧି ବୁଡ଼ିକିରି ରେଡି ହେଇକିରି ଦୁକାନ ପଲେଇ ଆସ୍ଲି। ତ ଏଟା ଛେଲ୍ ନେଉଛନ୍ ଦେଖୁନ୍, ଏ ବଡ଼କା କାନ୍ ବାଲା ଛେଲ୍ ଆପଣମାନେ ଦେଖିଛନ୍ କାଏଁ? ଏ ଛେଲ୍ଟା କିନି ଗୋରୁମାନଙ୍କର୍ ସାଙ୍ଗେ ବି ଲଢ଼ି ଯିସି, ମୋର୍ କାକା ମାନଙ୍କର୍ ଘରେ ବି ଥିଲା। ତ ଇଟା ଦେଖୁନ୍ କେତେ ବଡ଼୍ ଛେଲ୍। ତାପରେ କାଁ ଇନେ କିନି ବହୁତ ଜୋରସେ ଟିକେ ବର୍ଷା ଆସ୍ଲା, 3:30 ବଜକେ। ବହୁତ ଜୋର୍ ତେ କହେଲେ ବି ହେତ୍କି ନିହି ଆଏଲା, ଭୁଇଁ ଗିରା ଭିଞ୍ଜଲା। ବାକି ଯେତେବେଲେ ବର୍ଷା ଦେଉଥିଲା କିନି, ହେତ୍କି ବେଲେ ଖରା ବି ଦେଉଥିଲା। ବେଲେ ଇ ବର୍ଷାକେ କାଏଁ ବର୍ଷା କହିକିନା କହେବେ କହନ୍ ତ? ଖରା ସାଙ୍ଗେ ବର୍ଷା, ଆଜକାଲର ବର୍ଷାଟାକେ ପାରି ନି ହଏ ରେ। ତାପରେ ବର୍ଷା ଛାଡ଼ି ଛୁଡ଼ା ଦେଲା, ଆଉ ମୁଇଁ ଏଟା ରାନ୍ଧି ବାଢ଼ି କାଜେ ମା'କେ କହେଲି ଯେ ଦୁକାନେ ବସିଥ ଗୋ କହେଲି, ଆଉ ମୁଇଁ ଏଟା ରାନ୍ଧି ବାଢ଼ି କାଜେ ଯାଇଛେଁ। ଟାଇମ୍ ହେଇଯାଇଥିଲା ନ 3:30। 3:30ରେ ନ ରାନ୍ଧବ ବାଢ଼ବ ବେଲେ କିନି ଜଲ୍ଦି ନ 6 ବଜକେ କି 6:30 ବଜକେ କମ୍ପ୍ଲିଟ୍ ହେଇଯିସି। ଆଉ ଦେଖୁନ୍ କେନ୍ତା ଅନ୍ଧାର୍ କରିଛେ, ଆଉ ବର୍ଷା ବୁର୍ଷି ଦେବା କି କେନ୍ତା ଯେ ପତା ନେହିଁ। ଏଟା ଭିଞ୍ଜି ଯାଇଛେ, ଆଉ ଘର୍ ଦୁଆର୍ ଦେଖୁନ୍ କଚରା ପୁରା ଅବସ୍ଥା ହେଇଯାଇଛେ। ତ ଏଟା ମୁଇଁ ଝାଡ଼ୁ ଝୁଡ଼ା ମାରିକିରି ସାରି ଦେଇଛେଁ। ଏଟା ଦେଖୁନ୍ ସବୁଆଡ଼େ ଏଖେନ୍ ଆଉ ଅନ୍ଧେନ୍ ଉନ୍ଧାନ୍ ଫେର୍ ମଡ଼େଇ ଦେଇଛେଁ, ଆଉ ଦାଇଲ୍ ଫେର୍ ବସେଇ ଦେଇଛେଁ ଗ୍ୟାସ୍ରେ, ଚୁହ୍ଲାନେ ଭାତ୍ଟା। ଆଉ ଏଟା ଗୋବର୍ ଗୁବାର୍ ଫେର୍ ସବୁ ଝାଡ଼ୁ ଝୁଡ଼ା ମାରିକିରି ସାରିଦେଲି। ମା ଯାଇଛନ୍ ତେ ଗୋରୁ ଆଡ଼େ, ଏଖେନ୍ ଖରା ଦଉଛେ ବେଲେ। ଆଉ ଏଟା ଦେଖୁନ୍ କେନ୍ତା ଦିଶୁଛେ ଆମର୍, ଭଲ୍ ନି ଦେଖାଯାସି ବର୍ଷା ଆସିଲେ ନା। ଗୁଡ୍ ଇଭିନିଂ ଫ୍ରେଣ୍ଡସ୍ ମାନେ, ଦେଖୁନ୍ ଏଟା ଏଖେନ୍ ଟାଇମ୍ ହେଇଗଲାନ 6, ଆମର୍ ବର୍ଷା ଆସ୍ଲା, ବହୁତ ଭାପୁଛେ, ପୁରା ଗହଦି କିରା ଠିକ୍। ତ ରାନ୍ଧୁଛେଁ ବାଢ଼ୁଛେଁ ଯେ ଦେଖି ପାରୁଥିବେ ଆପଣମାନେ, ପୁରା ଗହଦି କିରି କେନ୍ତା। ଟିକେ ଯିସି ନିଆଁ ଜଲାସି, ଫେର୍ ଇନେ ଆସିକିରି ବସେ, ଫେର୍ ଯିସି ଥରେ ପାନ୍ ଆନିକିରି ଫେର୍ ଆଇସି ଆଉ ବସେ, ହେନ୍ତା ହେନ୍ତା କରିକିରି ରାନ୍ଧୁଛେଁ ବାଢ଼ୁଛେଁ। ଆଉ ଲାଇନ୍ ନିନ, ରାନ୍ଧବାର୍ ବାଢ଼ବାର୍ ଫେର୍ ସରାଲିନ। ଭଜା, ଝୁନଗା ଆଉ ଆଲୁ ସିଝୁଛେ। ଜଲ୍ଦି ନ ରାନ୍ଧି ଦେସି କହେଲି, ଗରମ୍ ଲାଗ୍ସି କିନି ବେଲେ। ତ ଇଟା ଦେଖୁନ୍ ସନ୍ଧ୍ୟା ବେଲକର୍ ଭିଉ କେନ୍ତା ଦେଖାଯାଉଛେ। ଆଉ ପୁରା ଭାତ୍ ତୁନ୍ ସବୁ ରେଡି କରିକିରି ସରେଇକିରି ଆସିଗଲି ମୁଇଁ ଛତ୍ ଉପରେ। ଦେଖୁନ୍ ଆମର୍ ଗାଁର ଭିଉଟା କେତେ ମସ୍ତ ଦେଖାଯାଉଛେ, ତ ତାର୍ ଲାଗି ମୁଇଁ ଟିକେ ଭିଡିଓଟା ବନେଇଦେଲି। କେତେ ମସ୍ତ ଦେଖାଯାଉଛେ ନା ଆଜେ। ଦେଖୁନ୍, ଟାଇମ୍ଟା ହଉଛେ 6 କହେଲି ନା, ମୁଇଁ ଆଉ ଭୁଲି ଯିସି। 6:40 ହେଲାନ, 7 ବଜବା। ଏତେ ମସ୍ତ ନଜାରାଟା ଦିଶୁଛେ ବେଲେ ମୁଇଁ ଆସ୍ଲି ଆଉ ଭିଡିଓଟା ବନେଇ ପକାଲି। ଦେଖୁନ୍, ଆଉ ମସ୍ତ ପୁରା ହାୱା ଆଉଛେ ଟିକେ ଟିକେ ଯେ କେତେ ମଜା ଲାଗୁଛେ। ଦେଖୁନ୍, ଆମର୍ ସୀମା ମାନକେ ମୁଇଁ ଡାକିଛେଁ, ଆସ ଏନେ ଫଟୋ ହେମା କହିକିରି, ମସ୍ତ ଦେଖାଯାଉଛେ ବେଲେ। ଦେଖୁନ୍ ନା କେତେ ସୁନ୍ଦର ଦେଖାଯାଉଛେ। ଆଦେ ଝନେ ଝନେ ପହଞ୍ଚି ଗଲେନ ଫଟୋ ସୁଟ୍ ଲାଗି, ଏଖନ୍ ଫଟୋ ହେବେ। ଆଦେ ଆମର୍ ହିରୋଇନ୍ ଆଉ ଦୁଇଟା କାହିଁ ଗଲେ? ଆଉ ଦୁଇଟା ହିରୋଇନ୍? ତାପରେ କା ଫଟୋ ଫୁଟା ହେଇ ସାରଲା ପରେ ଆମର୍ ପ୍ରକାଶ ସାଙ୍ଗେ ଆମେ ଆସ୍ଲୁ ଏଟା କଲୁଙ୍ଗା ନିକେ, ଗୁଟେ କାମ୍ ଥିଲା, ତାର୍ ଲାଗିନ୍ କଲୁଙ୍ଗା ଆସ୍ଲୁ ଇଟା। ଆଉ କପଡ଼ା ଫେର୍ ଘିନବାର୍ ଥିଲା, ଘିନଲୁ ଆଉ ଏଟା ଏଗ୍ ରୋଲ୍ ଦୁକାନେ ଅଛୁଁ। ଏନେ ଏଗ୍ ରୋଲ୍ ପ୍ୟାକିଂ କରଉଛେ ପ୍ରକାଶ, ତାର୍ ଲାଗିନ୍ ସେ କାହିଁ ନେବା ଆନବା ନା ଯେନ୍ତା ବି ଭାଡ଼ା ମାଙ୍ଗସି, ତ ଏଗ୍ ରୋଲ୍ ଆଉ ଗୁପଚୁପ୍ ଖାବୁ କହେଲା ବେଲେ ଏଟା ନେଉଛୁ। ତାପରେ ଇଟା ଆମେ ଏଟା ଏଗ୍ ରୋଲ୍ ପ୍ୟାକିଂ କଲୁ ଆଉ ଘର୍ ଆସୁଛୁଁ। ଘର୍ ଆସ୍ଲୁ ଆଉ ଗୁପଚୁପ୍ଟା ସେ ଗାଁରେ ଗୁଟେ କାକା କରସନ୍, ହେନେ ଖାଇଲୁ ଆଉ ଆସ୍ଲୁ ଘର୍। ଆଉ ଭିଡିଓକେ ଏନେ ଏଣ୍ଡ କରୁଛେଁ।